ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ସମସ୍ତଙ୍କେ ହ୍ୟାପି ନୂଆଖାଇ। ଆଉ ଆଜି ଆମର ଘରେ ନୂଆଖାଇ ସେଲିବ୍ରେସନ୍ ଚାଲିଛେ, ଯେନ୍ଥିର୍ ଲାଗି କି ଆମେ ସମସ୍ତେ ରେଡ଼ି ହେଇଗଲୁନ। ଆଉ ସକାଳୁ ତ ଉଠିକରି ରନ୍ଧା ବଢ଼ା, ପୂଜା ପୂଜି ସବୁ ପୁରା ଚାଲିଛେ। ମୁଇଁ ରହୁନ୍ ଆପଣମାନକେ ଦେଖଉଛେ ଆମେ ଆଜି କାଣା କରୁଛୁ, କେନ୍ତା ସେଲିବ୍ରେଟ୍ କରୁଛୁ ଆଉ କେନ୍ତା ଆମେ ନୂଆଖାଇ ଆମର ଇଏ କରୁଛୁ। ଆର୍ ଦେଖୁନ୍, ମା ବି ଦେଖୁନ୍, ଏଇଟା ରେଡ଼ି ହେଇକରି। ତ ଚାଲୁନ୍ ଦେଖମା ଆମେ କାଣା କାଣା ରେଡ଼ି କରିଛୁଁ। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା ନୂଆ ଶାଢ଼ୀ ପିନ୍ଧିଛେଁ। ଆଉ ଏଇଟା ହଉଛେ ଫ୍ରେଣ୍ଡସ୍, ମୋର୍ ନୂଆଖାଇର ନୂଆ ଶାଢ଼ୀ। ଏଇଟା ଆପଣମାନକେ କେନ୍ତା ଲାଗୁଛେ ମତେ କମେଣ୍ଟରେ କହେବେ, ଭଲ୍ ଲାଗୁଛେ କି ନାଇଁ ଯେ। ଆଉ ମା ବି ପିନ୍ଧିଛନ୍ ଆଜି, ନୂଆ ଶାଢ଼ୀ ପିନ୍ଧିଛନ୍। ସମସ୍ତେ ହିଁ ନୂଆ କପଡ଼ା କିଛି ନା କିଛି ୱେର୍ କରିଛନ୍। କେନ୍ତା ଅଛି ଫ୍ରେଣ୍ଡସ୍ ମୋର୍ ଶାଢ଼ୀ, ଠିକ୍ ଅଛେ ତ? ବାପା ଦେଖୁନ୍, ଏଇଟା ପୂଜା ସେ କଲେନ, ସେ ଧୁତି ଗାମଛା ସେ ପିନ୍ଧିଛନ୍। ମା ବି ଏଇଟା ନୂଆ ଶାଢ଼ୀ ସେ ବି ପିନ୍ଧିଛନ୍। ମା ଶାଢ଼ୀ କେନ୍ତା ଲାଗୁଛେ ଦେଖୁନ୍। ତ ଚାଲୁନ୍ ଯିମା, ପୂଜାରେ ଆମର କାଣା କରା ହେଇଛେ କାଣା ନାଇଁ, ଚାଲୁନ୍ ଦେଖମା। ଏଇଟା ପଞ୍ଚାମୃତ ବନା ହେଇଛେ ଏଇଟା। ଏଇଟା ବାପା ଭୋଗ ଲଗେଇଛନ୍ ନୂଆ ଚାଉଲ। ଇନେ ଖିରି ପିଠା ସବୁ ବନା ହେଇଛେ, ନୂଆ ଚାଉଲ ପୁରାପୁରି ଭୋଗ ଲଗା ହେଇଛେ, ଦୀପ ଜଲା ହେଇଛେ ଲକ୍ଷ୍ମୀ ମାଙ୍କର ନେ। ପୂଜା ସରିଗଲାନ, ଲେକିନ୍ ଆମେ ଭୋଗ ନୁହେଁ ଖାଉଁ ଆମେ। ଆଉ ଏଦି ରନ୍ଧା ବଢ଼ାରେ କାଣା ହେଇଛେ, ମୁଇଁ କିଛି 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 କରା ହେଇଛେ, ଯେନ୍ଟା ମୁଇଁ ଦେଖଉଛେ ଆପଣମାନକେ। ରନ୍ଧା ବଢ଼ାରେ ମୁଇଁ ସାରିଲିନ ଖିରି ବନେଇ। ଦେଖୁନ୍, ଖିରି ଏଇଟା ରେଡ଼ି ହେଇଯାଇଛେ। ଖିରି ବନା ହେଇଛେ, ଏଟାକୁ କଲୁ କଟା ହେଇଛେ। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଖଟା ଏଇଟା କରିଛେ, ମୁଇଁ ଏଇଟା ଖଟା ବନା ହେଇଛେ ଏଇଟା, ଯେନ୍ଟାକି ପରଝା ନାଇଁ ହୁଏ। ଆଉ ଏଇଟା ମୁଇଁ ମାଖନ୍ ପତର୍ ଆଉ ସାରୁ ପତର୍ ଦେଇକିନା ଏଇଟା ଶାଗ୍ ସିଝେଇକି ରଖିଛେ। ଏଇଟା କାକରା ପିଠା କରା ହେଇଛେ, ଏଇଟା ଯେନ୍ଟାକି ଭୋଗ ଲଗା ହେଲା। ତ ରନ୍ଧା ବଢ଼ା ବି କିଛି କିଛି ଏବେ ସରିଛେ। ଏବେ ଆମେ କିଛି ସକାଳୁ କିଛି ନୁହେଁ ଖାଉଁ। ଏବେ ଭୋଗ ଲଗା ହେଇ ସାରିଲାନ ବେଲେ ଏବେ ସମସ୍ତେ ଆମେ ଭୋଗ ଖାଏମୁ। ତାର୍ ବାଦ ଫେର୍ କଣ୍ଟିନ୍ୟୁ କରାହେବା ଫେର୍ ରନ୍ଧା ବଢ଼ାକେ। ଆପଣମାନେ କେନ୍ତା ସେଲିବ୍ରେସନ୍ କରସନ୍ ଫ୍ରେଣ୍ଡ, ଆପଣମାନେ କେନ୍ତା ପୂଜା କରସନ୍, କେନ୍ତା ଭୋଗ ଖାଏସନ୍, ମତେ କମେଣ୍ଟରେ ଜରୁର ଜଣାବେ। ଆଉ ତ ଫ୍ରେଣ୍ଡସ୍, ଆମର୍ ପୂଜା ତ ସବୁ ସରିଗଲାନ, ବାପା ପୂଜା କରି ସାରିଲେନ, ଆମେ ସମସ୍ତେ ଇନେ ବସି ବି ଗଲୁନ ଭୋଗ ଖାଇବାର୍ ଲାଗି। ତ ଏବେ ଆମେ ନୂଆ ଚାଉଲର ଭୋଗ ବାପା ଦେବେ, ଆମେ ଖାଏମୁ ଏବେ। ନୂଆଖାଇର ପର୍ବଟା ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡ, ଲେକିନ୍ ଯେନେ ବେଶୀ ପୁରା ଜଏଣ୍ଟ ଫ୍ୟାମିଲି ଅଛନ୍, ବଡ଼ ଫ୍ୟାମିଲି ଅଛନ୍, ଯାହାକର କୁଟୁମ୍ବ ବେଶୀ ଅଛନ୍, ତ ସେନେ ଆହୁରି ବି ମାନେ ମଜା ଲାଗ୍ସି। ଆଉ ମୋର୍ ହଜବେଣ୍ଡ ତ ଇନେ ଗୁଟେ ହିଁ ପୁଅ ଅନ୍, ତ ବେଲେ ଆମେ ଏକଲା ହିଁ, ଆଉ ମାନେ ଯେନ୍ଟା ବି କରବି ମୁଇଁ ହିଁ ମାନେ ସବୁ କରବି। ତ ଏକଲାରେ ଯେତେ ହେତେ ମଜା ନାଇଁ ଲାଗେ, ଲେକିନ୍ ବେଶୀ ଟିକେ ଏଖେନ୍ ଦୁଇଟା ତିନିଟା ବୋହୂ ଥିତେ ୟା ଫିର୍ ଦୁଇ ତିନିଟା ଫ୍ୟାମିଲି ମିଶିକିନା ଇହାଦେ ଥିତୁ ଏକା ସାଙ୍ଗେ ବେଲେ ମାନେ ବହୁତ ଭଲ୍ ଲାଗତା, ଆହୁରି ମଜା ଲାଗତା ସେ ନୂଆଖାଇ ପର୍ବଟା। ବାକି ଆମରଟା ତ ରେଗୁଲାର ଯେନ୍ତା ହେସି ସେଇ ହିଁ ଟାଇପ୍‌ର ହିଁ ମାନେ କି ଲାଗିଯିସି କି ଏକଲା ନିଜେ କାଣା ହିଁ, ମାନେ ତୁମେ କେତେ ହିଁ କାଣା କରବ। ଗ୍ରୁପ୍ ହେଇକି ଥିବ ଯେତ୍କି ମାନେ ମଜା ଲାଗ୍ସି ସେତ୍କି ଏକଲାରେ ହେତ୍କି ମଜା ନାଇଁ ଲାଗେ ବାକି। ବାକି ଯେନ୍ତା ରୀତିନୀତିରେ ଆମର୍ ନୂଆଟା ଖୁଆଯିସି, ନୂଆ ଚାଉଲ୍ ଯେନ୍ତା ମା'କେ ଭୋଗ୍ ଲଗେଇକରି ଖୁଆଯିସି, ତ ସେହି ପ୍ରକାରେ ହିଁ ଆମେ ମାନେ କି ନୂଆ ଚାଉଲ୍ ଇଟା ବାପା ଭୋଗ୍ ଦେଲେ, ଇଟା ସମସ୍ତେ ନୂଆ ଚାଉଲ୍ ଇଟା ଖାଏମୁ। ଆଉ ଆମେ ମାନେ କିଛି କେହି ନାସ୍ତା ବି ନାଇଁ କରିନୁ, ଆଉ ଇଟା ଭୋଗ୍ ଖାଇ ସାରଲେ ହିଁ ଯେନ୍ଟା ବି ଖିରି ପିଠା ଯାହା ବି ବନିଛେ, ନାସ୍ତା ପତର୍ ସଭେ ଟିକେ ଟିକେ କର୍ମୁ, ଆଉ ଫେର୍ ରନ୍ଧା ବଢ଼ାରେ ଲାଗିଯିମୁ। ଆଉ ଭାତ୍ ଶାଗ୍ ବି ରନ୍ଧା ହେଇ ସାରଲେ ସେଟା ବି ମା'ଙ୍କର୍ ନେ ଭୋଗ୍ ଲାଗ୍ବା। ଆଉ ଇନେ ଦେଖଲେ ତ ଫ୍ରେଣ୍ଡସ୍, ବାପା ପହେଲା ଭୋଗ୍ ଖାଏଲେ, ତାର୍ ବାଦ୍ ହିଁ ଆମେ ସମସ୍ତେ ପୁରା ଖାଏଲୁ। ଘରର ବଡ଼ ଯିଏ ସେ ପହେଲା ଭୋଗ୍ ଖାଏବେ, ତାର୍ ବାଦ୍ ହିଁ ସମସ୍ତେ ସାନ୍ ମାନେ ସମସ୍ତେ ଭୋଗ୍ ଖାଏବେ। ତ ଇଟା ହିଁ ହେଲା ଆମର୍ ନୂଆଖାଇ। ଭୋଗ୍ ଖାଇକରି ସମସ୍ତଙ୍କେ ମା'ଙ୍କର୍ ନେ ଜୁହାର୍ ମୁଡ଼ିଆ ମାରିକରି ବଡ଼ ମାନକେ ସମସ୍ତଙ୍କେ ଜୁହାର୍ ମୁଡ଼ିଆ ମାରଲୁ ଇନେ। ତ ତ ଆମେ ତ ଏନ୍ତେ ହିଁ ନୂଆଖାଇ ସେଲିବ୍ରେଟ୍ କରସୁଁ ଫ୍ରେଣ୍ଡସ୍। ଆପଣମାନେ କେନ୍ତା ନୂଆଖାଇ ସେଲିବ୍ରେଟ୍ କରସନ୍, ମତେ କମେଣ୍ଟରେ ଜରୁର ବତାବେ, କି ଆଉ କିଛି ଅଲଗା ଟାଇପ୍ରେ ବି କିଛି କରସନ୍ ମାନେ ହେଲେ କହେବେ। ତ ପୂଜାର କାମ ତ ସରଲା, ଏବେ ରହେଲା ରନ୍ଧା ବଢ଼ାର କାମ, ଯେନ୍ଟା କି କିଛି ଆଧା ଅଧୁରା ହେଇଛେ। ଏବେ ଆମକେ ରନ୍ଧା ବଢ଼ାରେ ପୁରାପୁରି ଲାଗବାର ଅଛେ। ଟାଇମ୍ ବି ବେଶୀ ନି ହେଇଥାଏ, ଯେନ୍ତା କି ଆମର ତା ଟାଇମ୍ ଥିଲା 9:30ରୁ 10 ବଜେ ଭିତରେ, ତ ହେଇ ଟାଇମ୍ରେ ହିଁ ଆମେ ଭୋଗ ଖାଇ ନେଇଛୁଁ, ମା'କେ ଭୋଗ ବି ଲଗେଇ ନେଇଛୁଁ। ଭୋଗ ତ ଖାଇନେଲୁ, ଆଉ ଏବେ ପଞ୍ଚାମୃତଟା ଦିଆ ନାଇଁ ହେଇଥାଏ, ତ ବାପା ଏବେ ପଞ୍ଚାମୃତ ଦେଲେ, ପଞ୍ଚାମୃତ ବି ସମସ୍ତେ ପଞ୍ଚାମୃତ ନେଲୁ। ଯେନ୍ତା କି ମୁଇଁ ଆପଣମାନକେ କହିଲି ଫ୍ରେଣ୍ଡସ୍ କି ଆମେ ମାନେ କେହି କିଛି ଭି ନି ଖାଇ, କାଏଁଯେ କି ଭୋଗ ଖାଇବାର ଆଗରୁ କିଛି ଖୁଆ ନାଇଁ ଯାଏ। ତ ଏଇଟା ଦେଖୁନ୍, ଭୋଗ ଖାଇ ସାରିଲା ପରେ, ନୂଆ ଚାଉଲ ଖାଇ ସାରିଲା ପରେ, ଇନ ଦେଖୁନ୍, ଆମର ଖିରି ପିଠା ଯେନ୍ ଭୋଗ ଲଗା ହେଇଥିଲା, ସେଟା ବି କିଛି କିଛି ଖାଉଛୁଁ। ଏଇଟା ଇଟଲି ବନା ହେଇଥିଲା, ତ ଇଟଲି ଟିକେ ଟିକେ ଖାଉଛୁଁ, ହାଲକା ଫୁଲକା କିଛି ନାସ୍ତା ଆମେ କରି ନଉଛୁଁ। କାଣା କରୁଛ? କେତେ ଦୂର ଗଲା ଖାନା ପିନା? କାଣା ହଉଛେ? ଭୋଗ ଲାଗି ତ ମୁଇଁ ବନେଇ ସାରଲି ନ, ଏଇଟା ଛତି ଏଇଟା କରୁଛେଁ ଏଖେନ୍। ଛତି କେ ମସଲା ଦେଇକରି ଭାଜମା କି ସାଦା? ଛତି ହେ ଏଇଟା? ପୁଆଲ ଛତି। ପୁଆଲ ଛତି। ଅଧା ମସଲା ଦେଇକରି ଭାଜମୁ, ଅଧା ସୋଚ୍ ମର୍ଚି ଦେଇକରି ଭାଜମା କହୁଥିଲି। ହଁ, ଅଧାକେ ମୁଇଁ ଭାଜି ଦଉଛେଁ ଇଏ କରିକି। ଆଉ ଖଟା ଖଟି ପଝିଲି ନ, ବେଶୀ କିଛି ନି ନ ଯେ, ତରକାରୀ ଟିକେ ରାନ୍ଧବି। ଆଦେ ମା ମସଲା ବାହାର କରୁଛନ୍। ମସଲା ରେଡି କରୁଛନ୍, ତରକାରୀ ଟିକେ ରାନ୍ଧବେ, ତରକାରୀ ତ କିଛି କରାନି। ଆଉ ସେ ମାଖନ୍ ଶାଗ? ମାଖନ୍ ଶାଗ କେ ପଝିବାର ଅଛେ ଖାଲି, ହେଇଟା ହିଁ ମାଖନ୍ ଶାଗ ପଝିବାର ଅଛେ। ଛତି କେତେ ମତେ ଏଇ ଟାଇପ୍ର ରାନ୍ଧବାର ଅଛେ, ଆଉ ହେ ତରକାରୀ ତୁରା କାଣା କରବି ହେଟାକେ। ଆଉ ଦାଇଲ ଦୁଲା ତ ସବୁ ରେଡି ହେଇଗଲାନ, ଖଟା ଖଟି ବି। ଖଟା ରେଡି ହେଲା? କୋକର୍ଲୋ ଭାଜିଥିଲି, କୋକର୍ଲୋ ବି ହେଇଗଲାନ। ଲାଲ କରିଛ କୋକର୍ଲୋ ତ? ହଁ, ଭଲ୍ କରି ଭାଜିଛେ। ଏଟା ଖଟା ପରଜି ଦେଇଛେ, ଖଟାକେ। ଠିକ୍ ଅଛେ ବେଲେ। ଟିକେ ବନେଇ ଦେସି ଆଉ କରବି। ଛତିକେ ଭାଜ। ଛତିକେ ଭାଜି ଦେସି। ଟାଇମ୍ ନୁହେଁ ହୁଏ, ଟାଇମ୍ ଅଛେ ଏଖେନ୍। ହଁ, ତ ଆଜ୍ ଏସୁ ତ ଜଲଦି ସାରି। 12 ବଜେ, ହଁ। ତ ଭାତ ପାନିକେ ବସେଇ ଦମା, ଅରୁଆ ଭାତ ଏଖେନ୍ ଠିକ୍ ଠାକ୍ ଅଛେ। ପ୍ରାୟତଃ ସବୁ ରନ୍ଧା ବଢ଼ା ସରିଗଲାନ। ଇନେ ପୁଆଲ ଛତି କେ ମୁଇଁ ଭାଜୁଛେଁ ଏଇଟା, ଯେନ୍ଟା କି ଅଧାକେ ମୁଇଁ ମିର୍ଚା ଦେଇ, ଖାଲି ମିର୍ଚା ଆଉ ସୋରଷୋ ଦେଇକିନା ତାକେ ମୁଇଁ ଭାଜୁଛେଁ। ଆଉ ଗୋଟେ ସାଇଡ଼୍ରେ ମୁଇଁ ଟିକେ ମସଲା ଦେଇକି ତାକେ ଭାଜୁଛେଁ, କାଏଁଯେ କି ଆମ ଘରେ ତରକାରୀ କେହି ପସନ୍ଦ ନି କରନ୍। ଆପଣମାନେ କେନ୍ତା ଛତିର ସବଜି ବନାସନ୍ ଫ୍ରେଣ୍ଡସ୍, କମେଣ୍ଟରେ ଜରୁର କହେବେ। ଆଉ ଗୋଟେ ସାଇଡ଼୍ରେ ମୁଇଁ ବନଉଛେଁ ମାଖନ୍ ଆଉ ସାରୁ ପତରର ତାର ଦେଇକରି ତାକେ ମୁଇଁ ଏଟାକେ ପଝିକିନା ତାକେ ଭାଜୁଛେଁ ତାକେ। ଫାଇନାଲି ସବୁ ରନ୍ଧା ବଢ଼ା ତ ସରିଗଲା ଫ୍ରେଣ୍ଡସ୍, ଆଉ ମୁଇଁ ମା'ଙ୍କର ନେ ମୁଇଁ ଭୋଗ ବି ଲଗେଇଦେଲି, ଯାହା ଯାହା ରନ୍ଧା ହେଇଥିଲା। ତ ସବୁ ସରିଲା ପରେ ଇନେ ଦେଖୁନ୍, ସମସ୍ତେ ଖାଇ ବସିଗଲେନ, ଆଉ ସମସ୍ତଙ୍କେ ଏଇଟା ମୁଇଁ ବଢ଼ା ବୁଢ଼ି ସବୁ କରୁଛେଁ। ମୋର୍ ଲାଗି ସମସ୍ତେ ଆମେ ଏକା ସାଙ୍ଗେ ହିଁ ବସ୍ମୁ, ଲେକିନ୍ ମୋର୍ ଲାଗି ବି ମୁଇଁ ବାଢ଼ିକି ମୁଇଁ ରଖୁଛେଁ, ଆଉ ସମସ୍ତେ ଏକା ସାଙ୍ଗେ ହିଁ ଖାଏମୁ। ତ ସମସ୍ତଙ୍କେ ବାଢ଼ି ସାରିଲେ ମୁଇଁ ବସ୍ବି। ଯେନ୍ତା କି ମୁଇଁ ଆପଣମାନକେ କହେଲି, ଆମର୍ ଘରେ ତ ବହୁତ କମ୍ ମେମ୍ବର ଅଛୁଁ, ତ ଆମର୍ କମ୍ ମେମ୍ବରରେ ଏନ୍ତେ ହିଁ ଆମର୍ ଖାନା ପିନାଟା ଚଲିଛେ। ବାକି ଅଲଗା ମାନଙ୍କର ଘରେ ବହୁତ ସାରା ଲୋକ୍ ଥିସନ୍ ବେଲେ ବହୁତ ପୁରା ମାନେ ଘରେ ଭରି ଯାଇସନ୍, ଯେନ୍ଟା କି ଆହୁରି ବହୁତ ମଜା ଲାଗ୍ସି, ଆହୁରି ବହୁତ ମାନେ ଖୁସି ଲାଗ୍ସି। ତ ମୁଇଁ ଏକ୍ଲା ଯେତ୍କି ପାରିଛେଁ ମୁଇଁ ହେତ୍କି ବନେଇଛେଁ ଫ୍ରେଣ୍ଡସ୍। ଆଉ କାଣା କାଣା ବନେଇଛେଁ ଯେ ବି ମୁଇଁ ଆପଣମାନକେ ଦେଖଉଛେଁ। କେନ୍ତା ଲାଗୁଛେ ରାମ, ସବୁ ଶାଗ ସବଜି? ରାଜ, ରାମ, ଠିକ୍ ବନିଛେ ସବୁ? ରାମ, ଠିକ୍ ବନିଛେ? ତ ମୁଇଁ ମୋର୍ ଲାଗି ବି ବାଢ଼ି ନେଇଛେଁ, ସମସ୍ତେ ବାଢ଼ି କରି ଏଇଟା ବସି ଗଲେନ ଖାଇକ୍ ଲାଗି। ଭଲ୍ ଲାଗୁଛେ ମା? ହେଁ? ଦେଖୁନ୍ ଫ୍ରେଣ୍ଡସ୍, କାଣା କାଣା କରିଛେଁ ମୁଇଁ। ଏଇଟା ଦାଏଲ୍, ଏଇଟା ଆମିଲା ଖଟା ଦହି ଦେଇକି, ଏଇଟା ଦହି ନଡ଼ିଆ ଚଟନି, ଏଇଟା କୁକୁରଲୁ ଭଜା, ଏଇଟା ମାଖନ୍ ସାରୁର ମିକ୍ସ କରିକି ଶାଗ୍, ଏଇଟା ହଉଛି ଖିରି, ଏଇଟା ଛତି, ଦୁଇ ପ୍ରକାର ଛତି କରାହେଇଛେ ଏଇଟା, ଆଉ ଏଇଟା ପିଠା କରାହେଇଛେ। ତ ଇଟା ହେଲା ଆମର୍ ନୂଆଖାଇର ପର୍ବ। ତ ଇଟା ଆମେ ଏନ୍ତେ ହିଁ ସେଲିବ୍ରେଟ୍ କଲୁ ଫ୍ରେଣ୍ଡସ୍, ଆମର୍ ନୂଆଖାଇ ତିହାର। ଆପଣମାନେ କେନ୍ତା ସେଲିବ୍ରେଟ୍ କଲେ, କମେଣ୍ଟରେ ଜରୁର କହେବେ ମତେ। ଆଉ ଭଲ୍ ଲାଗଲେ ମୋର୍ ଭିଡିଓକେ ଲାଇକ୍ ଜରୁର କରବେ। ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୋଟେ ନ୍ୟୁ ଭ୍ଲଗ୍। ତ ଠିକ୍ ଅଛେ, ମୁଇଁ ରହିଲି, ଟେକ୍ କେୟାର, ବାଏ।